ଆପଣମାନଙ୍କୁ ଜୁହାର, ସମ୍ବଲପୁରୀ ମହୁଜନ ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ସ୍ୱାଗତ କରୁଛେଁ। ଦର୍ଶକ ବନ୍ଧୁ, ଦେଖିପାରୁଥିବେ, ଏଇଟା ହଉଛେ ଆମର ବରଗଡ଼ରୁ ଯେନ୍ ବଲାଙ୍ଗୀର ବୋରିଗୁମା NH 26 ରୋଡ଼, ଇଆଡ଼କେ ବରଗଡ଼ ଆର୍ ଇଆଡ଼କେ ଆମର ବଲାଙ୍ଗୀର। ଆପଣ ଯିବେ ଭବାନୀପାଟଣା, ତାପରେ ଆପଣ ନବରଙ୍ଗପୁର, କଳାହାଣ୍ଡି ଯିବେ, କୋରାପୁଟ, ତାପରେ ବରପାଲି ନ ସୋନପୁର, ବୌଦ୍ଧକେ ଯିବେ। ଏଇଟା ଗୋଟେ ଗାଡ଼ିଟେ ସକାଲୁ ହେଲାନ ଅଛେ, ଆଉର୍ ମାନେ ବଡ଼ ଟ୍ରଲରଟାକେ ଆପଣ ଦେଖି ପାରୁଥିବେ, ଏରୋପ୍ଲେନ୍ ମିତାଲ ଏଇଟା ଦିଶୁଛେ। ତ ବହୁତ ଲୋକ୍ ଇନ ଅଟକିକରି ଦେଖୁଛନ୍। ଆପଣମାନେ ଦେଖୁଥିବେ ଭିଡ଼ କେତେ ଅଛନ୍। ଆଉର୍ ଇଆଡ଼େ ବି ଭିଡ଼ ଦେଖୁନ୍, ଇଆଡ଼କେ ବି ଦେଖୁନ୍, ଛୁଆମାନେ ଦେଖୁଛନ୍। ଆଉର୍ ବୋଧେ ମାନେ ସିଗ୍ନାଲ ନାଇଁ ପାଇବାର୍ ଯିବାର୍ ଲାଗି ପୁଲିସ୍ ତାକୁ ଅଟକେଇଛନ୍। ଆର୍ କିଛି ସମୟ ପରେ ସିଗ୍ନାଲ ପାଇଯିବା ଆଉର୍ ମାନେ ପଲାବେ। ଏଟା ବୋଧେ ଏଟା ବିଶାଖାପାଟନମ୍ ଯାଉଛେ ମିତାଲ ଲାଗୁଛେ। ନହେଲେ NH 5 ଯେନ୍ ଲାଗିଛେ, କନେକ୍ଟିଭିଟି ହେଇଛେ, ସେନୁ ଏଟା ଯୁଡ଼ି ହେବା। ଆପଣମାନେ ଦେଖିପାରୁଥିବେ ଯେ କେତେ ଲୋକ ଏ ଜାଗାରେ ଅଛନ୍। ଗାଡ଼ି ମଟର ବି ଯିଏ ବି ଆସୁଛେ ଦେଖୁଛେ ଅଟକି କରି। ଦେଖୁନ୍, ଗୋଟେ ଭାଇ ଅଟକି କରି ଦେଖୁଛନ୍। ଯିଏ ବି ଆସଲା ସବୁ ଅଟକି କରି ଦେଖୁଛନ୍। ଆର୍ ବହୁତ ଲୋକ୍ ପାଖକେ ଯାଇକରି ବି ଦେଖୁଛନ୍। ଆଉ ଦେଖୁନ୍, ଇଆଡ଼େ ବରଗଡ଼ ଟାଉନ୍ ଆଉର୍ ଇଆଡ଼କେ ହେଲା ଆମର୍ ବରପାଲି ଅଛେ। ବରଗଡ଼ ବଲାଙ୍ଗୀର ଏଟା ରାସ୍ତା NH 26। ଦେଖୁନ୍, ସକାଲରୁ ଏଇଟା ଅଛେ, ସମସ୍ତେ ମାନେ ଦେଖୁଛନ୍ ତାର ପାଖକେ ଯାଇକରି କାଣା ଏଇଟା ବୋଲିକରି, କିନ୍ତୁ କିହେ ନାଇଁ ଜାନି ପାରବାର୍। ବୋଧେ ଏରୋପ୍ଲେନ୍ର ଭଳିଆ ଲେଖା ଦିଶୁଛେ, ଏରୋପ୍ଲେନ୍ ଭଳିଆ ଦିଶୁଛେ ତାର ଗୋଟେ ଏଇଟା ବୋଲିକରି। ପାର୍ଟସ ଏୟାରବସ୍ ଲେଖା ହେଇଛେ, A319। ଭିତରେ ଲୋକମାନେ ବି ଅଛନ୍। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆପଣମାନେ ଆମର୍ ସମ୍ବଲପୁରୀ ମହୁଜନ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ, ଜୟ କୋଶଲ, ଜୟ ଜଗନ୍ନାଥ। ଧନ୍ୟବାଦ।